ମୋର ମାମୁଁ ଗାଁ ସମ୍ବଲପୁର। ହେ, ମୋର ମାମୁଁ ଗାଁ ସମ୍ବଲପୁର। ଜୁହାର, ମୁଇଁ ଏଜେ ଡଲି, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ରିଭ୍ୟୁ। କିଛି ଦିନ ତଲେ ଜୋଜୋ J5 production YouTube ଚ୍ୟାନେଲରେ ରିଲିଜ୍ ହେଇଥିଲା ମାମୁଁ ଘର ସମ୍ବଲପୁରର ଟ୍ରେଲର ଭିଡିଓ। ଆପଣମାନେ ସମସ୍ତେ ଦେଖିଥିବେ ଆଉ ବହୁତ ଏନ୍ଜୟ କରିଥିବେ। ଇ ମୁଭିର ଟାଇଟଲ ଟ୍ରାକ୍ ମାମୁଁ ଘର ସମ୍ବଲପୁର ସୋର୍ସରୁ ଜଣା ପଡ଼ିଛେ ଯେ ବହୁତ ଜଲ୍ଦି ଆପଣମାନଙ୍କ ସାମ୍ନାକେ ଆସିଯିବା। ଯେନ୍ ଗୀତର କି ଝଲକ ଆପଣମାନେ ଟ୍ରେଲରରେ ଶୁନି ସାରିଛନ୍। ଗୀତକେ ବହୁତ ସୁନ୍ଦର କରି ଗାଇଛନ୍ ଆପଣମାନଙ୍କ ସମସ୍ତଙ୍କର ଫେଭରାଇଟ୍ ଗୀତ ସାଗର ଭାଇ। ଗୀତକେ ବହୁତ ସୁନ୍ଦର କରି ଲେଖିଛନ୍ ବବଲୁ ବାଗ ଦାଦା। ଇ ଗୀତକେ ଜବରଦସ୍ତ ମ୍ୟୁଜିକ୍ ଦେଇଛନ୍ ସୁବୋଧ ମହାରଣା ଆଜ୍ଞା। ଆପଣମାନେ ତାଙ୍କର ଆରେଞ୍ଜରେ ବହୁତ ସାରା ଗୀତ ଶୁନି ସାରିଥିବେ। ରିସେଣ୍ଟଲି ଏ ଲଭ ସୁପର ଡୁପର ହିଟ୍ ହେଇଥିଲା। ଆପଣମାନକେ ଆଗକେ ଇ ଗୀତ ବାବଦେ ଆହୁରି ଅପଡେଟ୍ ଦେମୁ। ଇ ଗୀତର ଟିକେ ଝଲକ ଆପଣମାନେ ମାମୁଁ ଘର ସମ୍ବଲପୁର ମୁଭିରେ ଦେଖିପାରବେ। ଲିଙ୍କଟା ଆମର ଡେସ୍କ୍ରିପସନରେ ଅଛେ, ଆପଣମାନେ ଯାଇକରି ଦେଖିପାରବେ। ଆଉ ଜୋଜୋ J5 production YouTube ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଜି ଲାଗି ଏତକି, ଫେର୍ ଭେଟ ହେମା ନୂଆ ଭିଡିଓନେ। ଜୁହାର, ଜୟ ମା ସମଲେଇ।